ସିନ୍ଦୁର ଧାରଣ କରସନ୍, ସେ ସିନ୍ଦୁରଟା ପ୍ରକୃତେ କେନ୍ ଲଗେ ଜନ୍ମ ହେଇଥିଲା, ଆଉ ସିନ୍ଦୁରକେ ମା ମାନେ କେନ୍ତା କରି ଧାରଣ କରବାର କଥା। ଛତିଶଗଡ଼ି ଗାଏମା, ଗଲା ବେଲେ ଗାଏମା, ହେଲା। ଆମର ବବଲୁ ଖର୍ସିଲ ଆଜ୍ଞା ସମ୍ମାନ ସହିତ କିଛି ଟଙ୍କା ପ୍ରଦାନ କରିଛନ୍ତି ଏକବାର। ହିଆ ଆମର ନଣନ୍ଦେ ଶୁଣ। ହିଆ ଆମର ନଣନ୍ଦେ ଶୁଣ। କହିଦେବି ତମକୁ ସିନ୍ଦୁର ଜନମ ଗଲେ ମୋରି ନଣନ୍ଦେ ଶୁଣ। କହିଦେବି ତମକୁ ସିନ୍ଦୁର ଜନମ ଗଲେ ମୋରି ନଣନ୍ଦେ ଶୁଣ। ନାନୀ ନା, ତ ପ୍ରକୃତେ ସିନ୍ଦୁରଟା କେନ୍ ଜାଗାରେ ଜନ୍ମ ହେଲା ଜାଣିଛ? ଜାଗାରେ ହେଲା ଗୋ? ଆଗୋ ଆଦି ରଜରୁ ତ ଜାତ ହୋ, ନନୀ ସିନ୍ଦୁର ବୋଲି ଶୁଣାତା। ଯେତେବେଲେ ଏଇ ଧରା ପୃଷ୍ଠରେ ସର୍ବପ୍ରଥମେ ଆଦିମାତା ଜନ୍ମ ହେଇଥିଲେ। ହଏ ଗୋ। ଆଦିମାତା ଜନ୍ମ ହେଇକରି ଆଦିମାତା ରଜବତୀ ହେଇଥିଲେ। ହଁ, ହଁ। ତାଙ୍କର ରଜ ଯେତେବେଲେ ତଲେ ପଡ଼ିକରି ବସୁଧାରେ ଶୁଖି ଯାଇଥିଲା, ଶୁଖିଗଲା। ସେ ଜାଗାରେ ହିଁ ସିନ୍ଦୁରଟା ଜନ୍ମ ହେଇଥିଲା। ହେଲା ଗୋ। ଆଦିମାତାଙ୍କର ରଜ ଯେନ୍ତା ଲାଲ ବର୍ଣ୍ଣ, ହଁ, ହଁ। ସେଥିର୍ ପାଇଁ ସିନ୍ଦୁର ମଧ୍ୟ ଲାଲ ବର୍ଣ୍ଣ। ଲାଲ ବର୍ଣ୍ଣ। ଆଗୋ ଆଦି ରଜରୁ ତ ଜାତ ହୋ, ନନୀ ସିନ୍ଦୁର ବୋଲି ଶୁଣାତ। ବ୍ରାହ୍ମଣ ଦେଲେ ଗୋ ମୋର୍ ବାହା ସୂତା, ବ୍ରାହ୍ମଣ ଦେଲେ ମା ମୋର୍ ବାହା ସୂତା। ହି ସବୁ ଅଳଙ୍କାର କାହ୍ନୁ ଦାନ ହୋ, ମୋର ନଣନ୍ଦେ ଶୁଣ। କେ ତମକୁ କହୁଛେ ସିନ୍ଦୁର ଜନମ ହୋ, ମୋର ଗେଲେଇ ଶୁଣ। ନାନୀ ନା, ସିନ୍ଦୁରଟା ସିନା ଆଦି ମାତାଙ୍କର ରଜରୁ ଜନ୍ମ ହେଲା, ହଁ, ହଁ। ହେଲେ ସିନ୍ଦୁରକେ ଆଜିକାଲି ମା ମାନେ ପ୍ରକୃତେ ଧାରଣ ନେଇ କରି ଜାନବାର ପିଲା। ମା କେନ୍ତା ହେଲା? ଯେବେ ଦେଖିବୁ ଦୁଇ ନୟନେ, ହଁ। ପରତେ ନ ଯିବ ଗୁରୁ ବଚନ। ହଏ ଗୋ। ବଇଲେ ମୁଇଁ ଆଜି ଯେନ୍ ମୋର୍ ଦୁଇ ନୟନେ ଦେଖିଛେଁ, ସେ କଥା ସଭା ମଧ୍ୟରେ ମୁଇଁ ଖୁଲି କରି କହବି। ଏ ପିଲା, ଆଜିକାଲି ମା ମାନେ କେନ୍ତା କରି ସିନ୍ଦୁରକେ ଧାରଣ କରୁଛନ୍? କେନ୍ତା କରସନ୍? କେନ୍ ମା ମାନେ ଅଛନ୍ ଯେ ମାଚିସ୍ ଖାଡ଼ିରେ ସିନ୍ଦୁରକେ ଲଗେଇ ଦଉଛନ୍। ହଁ। କେନ୍ ମା ମାନେ ଅଛନ୍ ଯେ ବାଢ଼ୁନ୍ ଖୁଟିରେ ସିନ୍ଦୁରକେ ଲଗଉଛନ୍। ହଏ ଗୋ। କେନ୍ ମା ମାନେ ଖିଲା ଗୁଟେ ଗୁଟେ ଧରିକରି ସିନ୍ଦୁରକେ ଲଗେଇ ଦଉଛନ୍। ହଁ, ହଁ। ଏ ମା, ମୋର୍ କନିଆ ଅଛେ ଯେ ବିଡ଼ି ନେ ଲଗାସି ଯେ କେନ୍ତା? କଲ କଲ କାଁ ହଉଛେ? ସିନ୍ଦୁରକେ ହେନ୍ତା ଧାରଣ କରବାଟା ନୁହେଁ। କେନ୍ତା କରାଯାଏସି ଗୋ? ଶାସ୍ତ୍ରରେ କବି ପ୍ରମାଣ ଦେଲେ। କାଏଁ ବୋଲି? ଆମର ଇ ପାଞ୍ଚଟା ଆଙ୍ଗୁଠି ହଉଛି ପଞ୍ଚପାଣ୍ଡବ। ହଁ, ହଁ। ସମସ୍ତଙ୍କର। ତ ପଞ୍ଚ ପାଣ୍ଡବ ଭିତରେ ଶ୍ରେଷ୍ଠ ହଉଛନ୍ତି ନକୁଳ। ନକୁଳ। ନକୁଳ ନୁହେଁ, ସେ ନକୁଳ। ଇ କନିଷ୍ଠ ଆଙ୍ଗୁରେ ସିନ୍ଦୁରକେ ଧାରଣ କରବାର କଥା। ହଁ। ତ ପାଞ୍ଚଟା ଜାଗାତେ ଆମେ ସିନ୍ଦୁରକେ ଧାରଣ କରସି। ହଏ ଗୋ। ସିନ୍ଦୁର ଧାରଣ କଲା ସମାତି ମା ମାନେ ସମସ୍ତେ ଟିକେ ଧ୍ୟାନ ଦେବେ। ହଁ। ବେଲେ ଯେତେବେଲେ ଗାଧି ପାଧି କରି ଆଏସନ୍, ହଏ ଗୋ। ଆମର ଇ କେଶଟା ଓଦା ଥିସି। ହଁ। କେଶ ବଇଲେ ଆମର ବାଲ୍ ଯେତେବେଲେ ଓଦା ଥିସି, ହଁ, ହଁ। ଓଦା ଥିଲେ ସିନ୍ଦୁରକେ ଧାରଣ କରବାଟା ନୁହେଁ। କେନ୍ତା ବେଲେ କରବା? 2 ନମ୍ବରରେ, ହଁ। ଯେତେବେଲେ ଆମେ ଆଇନା ଦେଖିକରି ସିନ୍ଦୁରକେ ଧାରଣ କରସୁଁ, ହଁ। ପଛଆଡ଼େ ଯଦି କୌଣସି ପୁରୁଷ ପିଲା ଅଛନ୍, ହଏ ଗୋ। ବେଲେ ସିନ୍ଦୁରକେ ଧାରଣ କରବାଟା ସେଟା ଅଶୁଭ ହେ। ଏ ମା, ଆମ ଘରେ ସବୁ ହିରୋ ଫଟୋ ଚପକେଛେ ଯେ। ନାଇଁ, ନାଇଁ, ଯଦି ପୁରୁଷ ପିଲାଟେ ଯଦି ପଛଆଡ଼େ ଅଛନ୍, ହଁ। ବେଲେ ସିନ୍ଦୁରକେ ଧାରଣ କରବାଟା ନାଇଁ ସେ। ନାଇଁ ସେ। ତାପରେ ପାଞ୍ଚଟା ଜାଗାତେ ଆମେ ସିନ୍ଦୁରକେ ଧାରଣ କରସୁଁ। କେନ୍ କେନ୍ ଜାଗା? ସର୍ବପ୍ରଥମେ, ହଁ। ପୂର୍ବ ଦିଗକେ ଚାହିଁକରି ସିନ୍ଦୁରକେ ଧାରଣ କରାଯାଏସି। କରାଯାଏସି। ଶୁଣ ତ ଗୋ, ତ ସର୍ବପ୍ରଥମେ, ହଁ। ଆମେ ନିଜର ମାଙ୍ଗରେ ଭରସୁଁ। ହଏ ଗୋ। ସେଟା କହେସନ୍ ପତି। ପତି। ଏ, ସେଟା କହେସନ୍ ପତି। ହଁ। ଦୁଇ ନମ୍ବରରେ ହଁ, ହଁ। ଆମେ ମଥାରେ ଯେନ୍ଟା ଦେସୁଁ, ହଏ ଗୋ। ସେଟା କହେସନ୍ ସତୀ। ସତୀ। ସତୀ, ଠିକଡ଼ି ସତୀ କେ। ନାଇଁ, ନାଇଁ, ସତୀ ସ୍ତ୍ରୀ ପତିବ୍ରତା ନାରୀ। ହଁ, ହଁ। ତିନ୍ ନମ୍ବରରେ, ହଁ। ଭଗବାନକେ ପୂଜା ଅର୍ଚ୍ଚନା କରି ସାରଲା ପରେ, ହଏ ଗୋ। ମା ମାନେ ଆମେ ଗଲାରେ ଟିକେ ଲଗାସୁଁ। ଲଗାସୁଁ। ସେଟା କହେସନ୍ ଭକ୍ତି। ଭକ୍ତି। ସେଟା କହେସନ୍ ଭକ୍ତି, ହେତି ଲାଗି ବୋକା ବୁଝଲେ ବାହାରସି ରକ୍ତି। ଯା ଖେଇ ଯା ନା ଗାଡ଼ଛୁଆ। ତାପରେ ଚାର୍ ନମ୍ବରରେ, ହଁ। ଯେତେବେଲେ ଆମେ ବୟୋଜ୍ୟେଷ୍ଠ ହେଇଯାଏସୁଁ, ହଏ ଗୋ। ବୁଢ଼ା ବୁଢ଼ୀ ହେଇ ସାରଲା ପରେ କର୍ଣ୍ଣ ମନ୍ତ୍ର ଦୀକ୍ଷା ନେବାର ଲୋକ ନେସନ୍। ନେସନ୍ ଗୋ। ଦୀକ୍ଷା ନେଇ ସାରଲା ପରେ କର୍ଣ୍ଣରେ ଟିକେ ଲଗାସନ୍। ହଁ। ସେଟା କହେସନ୍ ଦୀକ୍ଷାତି। ଦୀକ୍ଷାତି। ଆଉ ପାଞ୍ଚ ନମ୍ବରରେ, ହଁ। ନିଜର ସ୍ୱାମୀର ମଙ୍ଗଳ ପାଇଁ, ହଏ ଗୋ। ସ୍ୱାମୀର ଆୟୁଷ ପାଇଁ, ହଁ। ଶଙ୍ଖାରେ ଟିକେ ଦେସନ୍। ଦେସୁଁ। ସେଟା କହେସନ୍ ଶଙ୍ଖାବତୀ। ଶଙ୍ଖାବତୀ। ଏଇଟା କେ ବତୀ ବୋଲସନ୍? ଇଟା କହେସନ୍ ଶଙ୍ଖାବତୀ। ଇ ପହଲା ନୁ କହି ଦେଖ କେନ୍ କେନ୍ ଜାଗା ଯେ? ପତି। ହଁ। ଇ ମାଙ୍ଗରେ ଯେନ୍ଟା ଭରସନ୍, ଆଜିକାଲି ତ ମା ମାନେ ଏନ୍ତା ଫ୍ୟାସନ ଜମାନା ଡିଜାଇନ କରୁଛନ୍। ମୁଇଁ ସିନା ଇହାଦେ ପୁରୁଷ ପିଲାଟେ, ସକାଲ ପାଇଲେ ପୁରୁଷ ହେଇଯିବି, ଇହାଦେ ନାରୀ ହେଇଯିବି। ଇହାଦେ ମୁଇଁ କଟିଂ କରି କରି ଦେଇ। ହଁ, ହଁ। ଆଉ ମା ମାନେ ଧ୍ୟାନ ଦେବେ। ନାନୀଲା, ତ ଏନ୍ତା କରି ପାଞ୍ଚଟା ଜାଗାତି ସିନ୍ଦୁରକେ ଧାରଣ କରସନ୍। ପତି, ସତୀ, ଭକ୍ତି, ଦୀକ୍ଷାତି ଆଉ ଶଙ୍ଖାବତୀ। ଏନ୍ତା କରି ପାଞ୍ଚଟା ଜାଗାତି ସିନ୍ଦୁରକେ ଧାରଣ କରସନ୍। ତମର ଦାଦା ଆସବାର ସମୟ ହେଇଗଲାନ। ଆମର ଦର୍ଶକ ମାନେ ବହୁତ ପ୍ରଶ୍ନ ପଚରେଇଛନ୍, ସେ ପ୍ରଶ୍ନର ଉତ୍ତର ଆସଲେ ଦେମା। ବଏଲେ ଏକା ପାରେକେ ଯଦି ମୁଇଁ ଏନ ଥିମି, ବଏଲେ ମୋର୍ ଟଣ୍ଟି ମୁଣ୍ଡ ବସି ଯିବାରେ ବଏଲେ। ଚାଲ, ତମର ଦାଦା ଆସଲେ ଅଧା ପ୍ରଶ୍ନର ଆନ୍ସର ଦେମା, ନାଇଁ କେ? ଚାଲ। ତ ଆମକୁ କାହିଁ ନି ଛାଡ଼ବ ଗୋ ପିଲା? ଆମର ଯେନ୍ କି ଛତିଶଗଡ଼ି, ଛତିଶଗଡ଼ି। ଆମେ ଯେନ୍ ଆଜି ପେଣ୍ଡାଲରେ ଉପସ୍ଥିତ ହେଇଛୁ, ହଁ। ଆମର ବବଲୁ ଦାଦା ଏବଂ କୁରୁପତି, ହଁ। ସେମାନେ ଆସିକରି ଆମକୁ ଆନିଛନ୍ ଇ ତାଙ୍କର ସିହନି ଗାଁକେ। ତାଙ୍କୁ ଆମର ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ଜୟ କଲା। ଜୟ କଲା। ସେଇ ରାଧା କୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ। ବୋଲ ଆନନ୍ଦ କୁମାର। ହରି ବୋଲ। ତ ଆଜ୍ଞା ମାନଙ୍କର ଲାଗି ଛତିଶଗଡ଼ିଟେ ଗାଇକରି ଘରକେ ଯିମା, ହେଲା? ହଁ, ହଁ। ହେ ଲଭ୍ ମି, ଲଭ୍ ମି, आपके लिए मना रहे। ଏଇଟା ତ ଛତିଶଗଡ଼ି ଯାଉଛି। ହଁ, ଏଇଟା ତ ଛତିଶଗଡ଼ି ଯାଉଛି ଯେ। मैं तो हो गया तेरे लिए दीवाना, दीवाना, दीवाना। हो लगे रहिते दीवाने ତୋର ବାରି ମୋର ମାୟା ଲାଗେ ରହିତେ। ଆମର ଯେନ୍ କି ବାବଲୁ ଖର୍ସେଲ ଆଜ୍ଞା ସମ୍ମାନ ସହିତ ଦେଇଛନ୍ ଏବଂ କୁରୁପତି ଖର୍ସେଲ ଆଜ୍ଞା 101 ଭାରତ ମୁଦ୍ରା ପ୍ରଦାନ କରିଛନ୍ ଆମର ଦାଦା ଜଣେ। ଆଉ ତାଙ୍କର ଲାଗି ଫେର୍ ଥରେ ଆମେ ଗୋଟେ ସମ୍ବଲପୁରୀ ଗାଇ। ହଁ। ହଁ ଦାଦା। ନା ଗା। ନା ଗା ତ ଜାଣିଛ ନା ମୋର୍। ହେ ଲାଗେ ରହିତେ ଦିବାନୀ, ଆରେ ତୋର ବାରେ ମୋର ମାୟା ଲାଗେ ରହିତେ। ଓ ଲାଗେ ରହିତେ ଦିବାନୀ, ଆରେ ତୋର ବାରେ ମୋର ମାୟା ଲାଗେ ରହିତେ। ହେ ଲଭ୍ ମି, ଲଭ୍ ମି, आपके लिए मना रहे। लव मी, लव मी, आपके लिए मना रहे। मैं तो हो गया तेरे लिए दीवाना, दीवाना, दीवाना। हो लगे रहिते दीवानी, हो लगे रहिते दीवानी, ତୋର ବାରେ ମୋର ମାୟା ଲାଗେ ରହିତେ। ଆରେ ତୋର କେ ଆତେ ତ ମୋର କେ ଯାତେ, ତୋର କେ ଆତେ ତ ମୋର କେ ଯାତେ, ତୋର ବାରେ ମୋର ମାୟା ଲାଗେ ରହିତେ। ଓ ଲାଗେ ରହିତେ ଦିବାନୀ। ଆଟାନା ଟୋହନ ଟୁରି ତୋର ବାଲ ଖୁଲା ଖୁଲା, ମୁଲା ତୋ ଫସାଇ ଦେବେ ରେ, ଆରେ ଦିବାନା ବନାଇ ଦେବେ ରେ। ଲାଗେ ରେ ତେ ଦିବାନା, ତୋର ବାରି ମାୟା ମାୟା ଲାଗେ ରେ ତେ। ଲାଗେ ରେ ତେ ଦିବାନା, ତେରେ ବାରି ମାୟା ମାୟା ଲାଗେ। ଖୁସିରେ 100 ଟଙ୍କା ପ୍ରଦାନ କରିଛନ୍। ଆଉ ତାଙ୍କର ମହରାଟା ଅଧୁରା ହେଇଗଲା। ମହରା ଜାଗାତି ଆଉ ଗୋଟେ କାଣା ଗୋଟେ ତାଙ୍କର ଲାଗି ଗାଇକରି ଯିମା। ହଁ। ହି ବଂଶୀ ବାଲେ କହ୍ନେୟା ମୋରେ, ହି ମୋର୍ କାହ୍ନୁ ସଙ୍ଗେ ମୋର୍ ମୁଲାକାତ କରେଇ ଦେ। ଇ ମୋର୍ ଜାନୁ ସଙ୍ଗେ ମୋର୍ ମୁଲାକାତ କରେଇ ଦେ। ଦୂରେ ଦୂରେ ସେ ରହି ଯାଇଛି, ମୋର୍ କଥାକେ ନାଇଁ ଶୁନୁଛି। ଦୂରେ ଦୂରେ ସେ ରହି ଯାଇଛି, ମୋର୍ କଥାକେ ନାଇଁ ଶୁନୁଛି। ଏ ତୁଇ କରିଦେ, କରିଦେ, କରିଦେ ରେ ଗୁଟେ ଚମତ୍କାର। ହି ବଂଶୀ ବାଲେ କହ୍ନେୟା ମୋରେ, ଇ ମୋର୍ ଜାନୁ ସଙ୍ଗେ ମୋର୍ ମୁଲାକାତ କରେଇ ଦେ। ଇ ମୋର୍ କାହ୍ନୁ ସଙ୍ଗେ ମୋର୍ ମୁଲାକାତ କରେଇ ଦେ। ହି ବଂଶୀ ବାଲେ। ହି ବଂଶୀ ବାଲେ କହ୍ନେୟା ମୋରେ, ମୋର୍ କାହ୍ନୁ ସଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଜାନୁ ସଙ୍ଗେ ମୋର୍ ମୁଲାକାତ କରେଇ ଦେ। ଦୂରେ ଦୂରେ ସେ ରହି ଯାଇଛେ, ମୋର୍ କଥାକେ ନାଇଁ ଶୁନୁଛେ। ଦୂରେ ଦୂରେ ସେ ରହି ଯାଇଛେ, ମୋର୍ କଥାକେ ନାଇଁ ଶୁନୁଛେ। ତୁଇ କରିଦେ, କରିଦେ, କରିଦେ ରେ ଗୁଟେ ଚମତ୍କାର। ହି ବଂଶୀ ବାଲେ କହ୍ନେୟା ମୋରେ, ମୋର୍ କାହ୍ନୁ ସଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଜାନୁ ସଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ କାହ୍ନୁ ସଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଜାନୁ ସଙ୍ଗେ ମୋର୍ ମୁଲାକାତ କରେଇ ଦେ।